ଆଜି ଏନ୍ତା କାଣା ହେଇଗଲା ଯେ ମତେ ମୋବାଇଲ ଦୁକାନକେ ଯାଇକରି ମୋବାଇଲଟେ କିନବାକେ ପଡଲା। ତ ଜୁହାର, ଜୟ ମା ମାଣିକେଶ୍ୱରୀ, ସ୍ୱାଗତ କରୁଛେଁ ମୋର୍ ଲାଇଫର ଫାର୍ଷ୍ଟ ମିନି ବ୍ଲଗକେ। ମୁଇଁ ଯାଉଛେଁ ମାର୍କେଟ ଟିକେ ଗୋଟେ ମୋବାଇଲ ଆନବାର୍ ଲାଗି। ପହଞ୍ଚି ଗଲି ମାର୍କେଟ ପାଖକେ, ହେଲେ ଇ ଟ୍ରାଫିକଟା ମତେ ସ୍ଲୋ କରି ଯା ବାବୁ ବୋଲୁଛେ। ଏନ୍ତା ସେନ୍ତା କରି ପାର କରି କରି ମୁଇଁ ଯିମି ଏବେ ଭିତରକେ, ଆଉ ଇ ପ୍ୟାଣ୍ଟକେ ବି ବାପସ କରବାର୍ ଅଛି। ତ ଫାଇନାଲି ପହଞ୍ଚି ଗଲି ମାର୍କେଟ ଭିତରକେ, ଆଉ ପ୍ୟାଣ୍ଟ ବି ବାପସ କରି କରି ମୁଇଁ ଯିମି ଏବେ ଡାଇରେକ୍ଟ ମୋବାଇଲ କିନି। ହେଲେ ଟାଉନକେ ଥରେ ଏକା ଆସିଥିଲି ବୋଲେ ମୁଇଁ କେନ୍ ବାଟେ ମୋବାଇଲ ଦୁକାନ ଅଛେ ବୋଲି କିଛି ଜାନି ହିଁ ନାଇଁ ଥାଇ। ହେଲେ ମତେ ଲାଗୁଛେ ଇ ବାଟେ ଦେଖିଥିଲି ମୋବାଇଲ ଦୁକାନଟେ। ଖଣେ ଦୂର ଚାଲଲା ପରେ ଦିଶି ବି ଗଲା, ହେଲେ ଭିତରକେ ସମି କରି ଦେଖିଲି ଯେ ଯେନ୍ଟା ଖୋଜୁଥିଲି ସେଟା ହିଁ ନାଇଁ ଥିଲା। ତ ହେନୁ ବାହାରି କରି ଆଉ ଗୋଟେ ଦୁକାନ ଲାଗି ବାହାରି ପଡଲି। ହେଲେ ମୋର୍ ଆଖି ସାମନାରେ ଥାଇ କରି ହିଁ ଇ ଦୁକାନ ମତେ ଦିଶୁ ନାଇଁ ଥିଲା। ତ ଇ ଦୁକାନକେ ସମଲା ପରେ ପଚାରଲି ଯେ ଯେନ୍ଟା ଖୋଜୁଥିଲି ସେଟା ହିଁ ମତେ ମିଲିଗଲା। ତ ଇଟାକେ ଅନବକ୍ସିଂ କଲା ପରେ ହାତେ ଟିକେ ଫିଲ୍ କଲି ଯେ ବଜେଟ ହିସାବେ ମତେ ପୁରାପୁରି ଠିକ୍ ଲାଗଲା। ତ ପ୍ୟାକିଂ କରି କରି ମୁଇଁ ବାହାରି ପଡଲି ସିଧା ବସ୍ ଷ୍ଟାଣ୍ଡକେ। ଟିକେ ୱେଟ୍ କଲା ପରେ ବସ୍ ବି ମିଲିଗଲା। ବସ୍ ବସି କରି ଆସଲା ପରେ ମୁଇଁ ପହଞ୍ଚି ଗଲି ସିଧା ଆମର ଏରିଆର ଛକକେ। ଆଉ କେନ୍ତା ସରପ୍ରାଇଜ ଦେମି ବୋଲି ଗୋଟେ ଆଇଡିଆ ଲଗାଲା ପରେ ଆଇଡିଆ ବି ଫାଇନାଲି ମତେ ମିଲିଗଲା। ଚପଲ ଦୁକାନ ଗୁଟକେ ଯାଇକରି ବକ୍ସ ଗୁଟେ ମାଗି କରି ଯାଉଛେଁ ଏବେ ସିଧା ଗିଫ୍ଟ ପ୍ୟାକ୍ କରବାର୍ ଲାଗି। ଚପଲ ବକ୍ସ ଧରେଇ ଦେଲା ପରେ ଇ ବିଚରା ବି ତାର କାମ ସେ କରି ପକାଲା। ସରଲା ପରେ ପ୍ୟାକ୍ କରି କରି ମୁଇଁ ଯିମି ଏବେ ସିଧା ଘରକେ। ଘରକେ ପହଞ୍ଚିଲା ପରେ ଜରି ଦେଖି କରି ମୋର୍ ମାଇ ଯେ କାଣା ଆଣି ଦେଇଛ ବୋଲି ଦେଖମି କହୁଛେ। ହେଲେ ମୁଇଁ ହେଲେ କମ୍ ଟା କେଁ, ସରପ୍ରାଇଜ ଗୋଟେ ଥୋଡ଼ି ନା ଦେଖେଇଦେମି। ତ ଭେଟ ପଡ଼ମା ପାର୍ଟ 2 ମିନି ବ୍ଲଗରେ। ଆଉ ଇ ବ୍ଲଗ ଯଦି ତମମାନକେ ଭଲ୍ ଲାଗଲା ବୋଲେ ଲାଇକଟେ କର, ଫଲୋଟେ କର ଏଣ୍ଡ ସେୟାରଟେ କର। Bye bye.